ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ରୁ। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ କଥା ଆମର୍ ଆଖେପାଖେ ଘଟୁଥିସି, ଆମେ ଡେଲି ସେ ରାସ୍ତାଥି ଯାଉଥିସୁଁ, କିନ୍ତୁ ହେଲେ ବି ସେ ଘଟଣା ବିଷୟଥି ଅବଗତ ହେଇ ନି ପାରନ୍। ଆଜ୍ ଗୁଟେ ହେନ୍ତା ବିଷୟବସ୍ତୁ ଉପରେ କଥା ହେମା, ଆଉ ଥମ୍ବନେଲ୍ ଦେଖିକରି ଆପଣମାନେ ନିଶ୍ଚିତ ଭାବରେ ବୁଝି ଯାଇଥିବେ। ଆପଣ ଜାଣିଛନ୍ କାଁ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ 39ଟା ଦୁକାନ ଯେନ୍ତା ମ୍ୟୁନିସିପାଲିଟି ସବୁଆଡ଼େ ବନଉଛେ, ବିଭିନ୍ନ ଫଣ୍ଡ, DMF ନୁ ହଉ କି ଗଭର୍ନମେଣ୍ଟ ଫଣ୍ଡ ନୁ ବନଉଛେ, ଦୁକାନ ଘର, ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଛେ, ଯେନ୍କି 48ଟା ଦୁକାନ ଅଛେ। ଆଉ ସେ 48ଟା ଦୁକାନ ପ୍ରାୟ 48 ମାସ ହେଇଯିବା, ମାନେ ସେନ୍ତା ଅବସ୍ଥାଥି ଅଛେ। ଆଉ ସେଟା କାହାକେ ଦିଆ ନିଆ ହୁଏ, ଜରାଜୀର୍ଣ୍ଣ ଅବସ୍ଥା ହେଇଗଲାନ। ଆଉ ସେଟା ମାନେ ଆପଣ ଦେଖିଲେ ଜାନି ପକାବେ ତାର ଅବସ୍ଥା କାଣା ଅଛେ, 48 ମାସ କହେଲେ। ଆପଣ ଦର୍ଶକ ବନ୍ଧୁ, ଇ ଭିଡିଓଟା ଦେଖୁନ୍, ତାର୍ ବାଦ ଆମେ କଥା ହେମା। ଦର୍ଶକ ବନ୍ଧୁ, ଭିଡିଓଟା ଦେଖଲେ ତ, ଇ ଯେନ୍ ମାର୍କେଟ କମ୍ପ୍ଲେକ୍ସଟା ଦେଖଲେ, ଆମର ଯେନ୍ NTPC medical college ଅଛେ ଆଉ ବନଦୁର୍ଗା ମନ୍ଦିର ଅଛେ, ତାର ମଝି ଜାଗାଟା ଏଇଟା। 48ଟା ଦୁକାନ ତିଆରି ହେଇଥିଲା DMF fund ନୁ, ଆଉ ସେଟା ଏଖେନ୍ ଯାଏ କାହାକେ ଆବଣ୍ଟନ କରା ନି ଯାଏ। ବହୁତ ମାନେ ଦୁଃଖର କଥା। ଆଉ କିଛି ଦିନ ଆଘରୁ, ମେ ବି କିଛି ମାସ, 4-6 ମାସ ହେବା, ସେଟା ପୌରପାଳିକାକେ, ସୁନ୍ଦରଗଡ଼ ପୌରପାଳିକାକେ ହସ୍ତାନ୍ତର କରାଯାଇଛେ। କିନ୍ତୁ ଏତ୍କି ଡିଲେ କାଁଜେ ହେଲା ପୌରପାଳିକାକେ ହସ୍ତାନ୍ତର କରବାର୍ ଲାଗି? ଆଉ ସେ ତାର୍ କ୍ୱାଲିଟି ଆପଣ ଯାଇକରି ଦେଖୁନ୍, ସେ କାମର କ୍ୱାଲିଟି ଯାଇକରି ଆପଣ ଦେଖୁନ୍ ଯେ କେନ୍ତା ନିର୍ମାଣ ହେଇଥିଲା। ମେ ବି ସେଟା ସଦର ବ୍ଲକ ସୁନ୍ଦରଗଡ଼ ଏକ୍ଜିକ୍ୟୁଟ କରିଥିଲା ସେ କାମକେ। ଆଉ ସେଟା ଏଖେନ୍ ଧସକୁଛେ, ଚଡ଼କି ଗଲାନ ବିଭିନ୍ନ ଜାଗାଥି, ଆପଣ ଭିଜୁଆଲ ଦେଖିପାରୁଥିବେ। ଭାବୁନ୍, କାମର ମାନ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲ ଥି କେନ୍ ପ୍ରକାର, କେନ୍ କ୍ୱାଲିଟିର କାମ ହଉଛେ, ଆପଣ ଦେଖୁନ୍। ମୁଇଁ ହେଥିର୍ ଲାଗି ମୋର୍ ବିଭିନ୍ନ ଭିଡିଓରେ, ଆପଣଙ୍କର ଯଦି ମନେ ଥିବା, ଆପଣ ମତେ ଫଲୋ କରୁଛନ୍, ବିଭିନ୍ନ ଭିଡିଓ ଦେଖୁଛନ୍ ମୋର୍, ହେଲେ ନିଶ୍ଚିତ ଭାବରେ ଆପଣ ଜାନୁଥିବେ ଯେ ମୁଇଁ ଇଟା ଠିକାଦାର ବହୁଳ ଅଞ୍ଚଳ କହେସି, ଆଉ ଠିକାଦାର ପୋଷା ନୀତି ସୁନ୍ଦରଗଡ଼ ପ୍ରଶାସନର କହେସି। ଆଉ ସେ ତାର ଉଦାହରଣ ଦର୍ଶକ ବନ୍ଧୁ ନିଶ୍ଚିତ ଭାବରେ ଇ ଯେନ୍ ମାର୍କେଟ କମ୍ପ୍ଲେକ୍ସ ଥି ଦେଖିତେ ମିଲେ। ବେଶୀ ଦୂରେ ନି ନ, ଆମର୍ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳ ଥି ଅଛେ। ଆପଣ ଯାଇକରି ବୁଲିକରି ଆସିକରି ଦେଖୁନ୍ ସେଟା କେନ୍ ଅବସ୍ଥାରେ ଅଛେ। ମାନେ ଧସ୍କବାର ଉପରେ ହେଇଗଲାନ, ଚଡ଼କଲାନ, କିନ୍ତୁ ସେଟା କାହାକେ ନି ଦେବାର୍। ପୌରପାଳିକାକେ ଦିଆ ହେଇଛେ କିଛି ଦିନ ଆଗରୁ, ଏତ୍କି ଡିଲେ କାଁଜେ ହେଲା ସେଟା ନିଶ୍ଚିତ ଭାବରେ ମାନେ କ୍ୱେଶ୍ଚନେବୁଲ ହେ। ଆଉ ପୌରପାଳିକାକେ ଯେଭେନୁ ହସ୍ତାନ୍ତର ହେଲା, ପୌରପାଳିକା ତାକେ ସଜେଇ ସୁଜା କରି ମେ ବି ହସ୍ତାନ୍ତର କରବାର କଥା, ଲୋକମାନକେ ଆବଣ୍ଟନ କରବାର କଥା। ଆଉ ପୌରପାଳିକା ଯେନ୍ତା କହେସି ଯେ ଆମେ ରେଭିନ୍ୟୁ ଜେନେରେଟ କରି କାଜେ, ମାନେ କିଛି ଉପାୟ ନିନ। ଏଖେନ୍ ତ ପୌରପାଳିକାକେ ଦିଆଗଲା, ଆପଣ ରେଭିନ୍ୟୁ ଜେନେରେଟ କରିପାରନ୍ ସେନୁ। ସୁନ୍ଦରଗଡ଼େ ପୌରପାଳିକା ଅଧୀନ ଥି ଅନେକ ଦୁକାନ ଅଛେ, ହଜାର ଦୁକାନ ଅଛେ, କିନ୍ତୁ ସେନୁ ନିୟମିତ ଭାବରେ ଭଡ଼ା ଆଦାୟ ନି ହେବାର୍। ବେଲେ ଯେନ୍ ଇ ମାର୍କେଟ କମ୍ପ୍ଲେକ୍ସ ପୌରପାଳିକାକେ ଦିଆଯାଇଛେ, ପରବର୍ତ୍ତୀ ସମୟରେ ଆବଣ୍ଟିତ ହେବା, ପୌରପାଳିକା ଇନୁ ରେଗୁଲାରଲି ଭଡ଼ା ନେବା କି ନି ନିଏ, କି ହେନ୍ତା ଫେର୍ କାନ୍ଦୁଥିବା ଯେ ଆମର୍ ନେ ଲୋକ୍ ନିନ, ଆମେ ଭଡ଼ା ଆଦାୟ କରି ନି ପାରବାର୍ କହିକିରି? ଗୁଟେ ନିୟମ କାନୁନ ହେବାର୍ କଥା ଦର୍ଶକ ବନ୍ଧୁ। ଆଗରୁ ଏନ୍ତା ଅନେକ ମାନେ ଘଟଣା ଘଟିଛେ, ଯେନେ ଲୋକାଲ ଲୋକେ ପ୍ରାୟୋରିଟି ନି ଦିଆଯାଏ। ଆପଣ ଦେଖୁଥିବେ, ସବୁ ବାହାରିଆ ଲୋକ୍ ଆସିକିରି ଇନେ ଦୁକାନ କରୁଛନ୍, କିନ୍ତୁ ଲୋକାଲ ସୁନ୍ଦରଗଡ଼ିଆ ଯିଏ ତାଙ୍କେ ଦୁକାନ ଘର୍ ନି ମିଲବା। ପ୍ରପର ସୁନ୍ଦରଗଡ଼ର ଲୋକ୍ ଯିଏ ତାକେ ଦୁକାନ ଘର୍ ନି ମିଲବା। ପ୍ରପର ବେକାରୀ ଯିଏ ଅଛେ ସୁନ୍ଦରଗଡ଼ର, ତାକେ ଦୁକାନ ନି ମିଲବାର୍। ଦୁସରା ଲୋକକେ ପୌରପାଳିକା ଦୁକାନ ବାଣ୍ଟି ଦଉଛେ, ଆଉ ସେ ଲୋକ୍ ସେ ଦୁକାନକେ ଯେନ୍ଟା ଫ୍ରି ଥି ମିଲଛେ କି ଲାଖେ ଟଙ୍କା ଦେଇକିରି କି ଯେନ୍ଟା ଫ୍ରି ଥି ବି ପ୍ରାୟ ପ୍ରାୟ ମିଲୁଛେ, ଯେନ୍ଟା ଆପଣଙ୍କର ଏନ୍କେକେ ବିର୍ସା ମୁଣ୍ଡା ଛକ୍ ପାଖରେ ଯେନ୍ ଗୁଟେ କମ୍ପ୍ଲେକ୍ସ ତିଆରି ହେଲା, ସେନର୍ ଗୁଟେ ଦୁକାନ ଆବଣ୍ଟନ କରାହେଇଥିଲା ଜନକେ, ଆଉ ସେ ସେଟାକେ 17-18 ଲାଖ ଟଙ୍କା ଥି ଆଉ ଜନକେ ବିକିଦେଲା। ବେଲେ ଯେନ୍ ଇନେ ଏଖେନ୍ ଦୁକାନ ଘର୍ ଦିଆଯିବା, କେବେ ଦିଆଯିବା ଭଗବାନ ଜାନେ, ଦିଆଗଲେ ହେନ୍ତା ଲୋକକେ ଦେବା କାଏଁ ପୌରପାଳିକା, ଯେ ପରବର୍ତ୍ତୀ ସମୟ ଥି ପୌରପାଳିକାକେ ସେନେ କିଛି ଲାଭ ନି ମିଲେ? ମେ ବି ଲାଖେ ଟଙ୍କା ନେବା କି କେତେ ନେବା କି ଫ୍ରି ଦେବା ପୌରପାଳିକା ଆବଣ୍ଟନ ହିସାବରେ, ଆଉ ଦୁସରା ଲୋକ୍ ସେଟାକେ ଲକ୍ଷ ଲକ୍ଷ, 20 ଲକ୍ଷ, 30 ଲକ୍ଷରେ ବିକବା, ଏନ୍ତା ବି ହେଇପାରେ। ପୌରପାଳିକାନେ ଏତ୍କି ସିଷ୍ଟମ ନି ନ କେଁ କି ତାର୍ ଲୋକ୍ ହେତ୍କି ନି ଜାନବାର୍ ୟୋ, ଜାନି ପାରବେ କି ନି ଯେ ଏନ୍ତା ଲୋକକେ ଭଡ଼ା ଦଉଁ ଯେ କି ଦୁକାନ କରବା କହି, ଆଉ ଏନ୍ତା ଲୋକକେ ଭଡ଼ା ନି ଦଉଁ ଯେ ସେ ପରବର୍ତ୍ତୀ ସମୟ ସେ ଦୁକାନକେ ଆଉ ଝନକେ 20 ଲାଖ, 30 ଲାଖ ତେ ବିକିକରି ଭାଗି। ସୁନ୍ଦରଗଡ଼ ଡେଭଲପମେଣ୍ଟ ନାଁ ଥି ବିଭିନ୍ନ ଜାଗାରେ ବିଭିନ୍ନ କନଷ୍ଟ୍ରକ୍ସନ ହଉଛେ ଆଉ ଠିକାଦାର ପୁଷା ନୀତି ହଉଛେ। 48 ମାସ ହେଇଗଲା ଦର୍ଶକ ବନ୍ଧୁ, ଇ ମାର୍କେଟ କମ୍ପ୍ଲେକ୍ସ ତିଆରି ହେବା, ଯେନ୍ଟା କି ଜରାଜୀର୍ଣ୍ଣ ଅବସ୍ଥା ଥି ପଲେଇ ଆସଲାନ, ଧସବା ବି ଆଉ କେତେ ଦିନ ଗଲେ। ସେଟା ଦେଖୁନ୍, ଆବଣ୍ଟନ ନିଆ ହେଇପାରେ। ଆପଣ ଯଦି ରାତି ଅଚାନକ ଯିବେ ହେଲେ ସେନେ ଦେଖବେ ଜୁଲ ଜୁଲ ଲାଇଟ୍ ଦିଶୁଥିବା, କିଏ ସେନେ ମଦ ପିଉଥିବା, କିଏ ସେନେ ଗଞ୍ଜେଇ ପିଉଥିବା। ସେଟା ଗୁଟେ ଅସାମାଜିକ ତତ୍ତ୍ୱ ମାନକର ମାନେ ଆଡ୍ଡାସ୍ଥଳୀ ହେଇଗଲାନ। ମେ ବି ପୁଲିସ ବି ସେଦି ପେଟ୍ରୋଲିଂ ନି କରୁଥିବା। ଆମେ ବାରମ୍ବାର ଦେଖୁଛୁଁ, ସେ ଘଟଣା ସବୁ ଘଟୁଛେ, ଦେଖୁଛୁଁ, ଲୋକ୍ ସେନେ ଦାରୁ ମଦ ଗଞ୍ଜେଇ ପିଉଛନ୍। କାରଣ ଇଥିର୍ ଲାଗି ଏ ଯେ ପ୍ରଶାସନ ମୌକା ଦଉଛେ। ଯଦି ଦୁକାନ ବନଲା, ରେଡି ହେଇଗଲା, ବେଲେ କାଁଜେ ଆବଣ୍ଟନ କରିକିରି ନି ରଖବାର୍? ଏତ୍କି ସ୍ଥାଣୁ ପାଲଟି ଯାଇଛେ କାଏଁ ପ୍ରଶାସନ ଯେ 48ଟା ଦୁକାନକେ ତୁମେ ବାଣ୍ଟି ନି ପାରବା? ଧିକ୍ ଯାଉ ଅଧିକାରୀମାନଙ୍କର ଜୀବନ, ଯେମାନେ କାମ କରୁଛନ୍ କି କାଏଁ ନାଥି ସେମାନେ ଦରମା ନେଇକିରି ଖାଉଛନ୍, ରାତି ତାଙ୍କେ କେନ୍ତା ଝୁମା ଲାଗୁଛେ। ପୌରପାଳିକାକେ ତ ଦୋଷ ଦେଇ ନି ପାରୁଁ, କିଛି ଦିନ ଆଗରୁ ତାଙ୍କେ ହସ୍ତାନ୍ତର କରାଯାଇଛେ, କିନ୍ତୁ ନିଶ୍ଚିତ ଭାବରେ ପ୍ରଶାସନକେ ଆମେ ଦୋଷ ଦେମା, ନିଶ୍ଚିତ ଭାବରେ ସରକାରକେ ଆମେ ଦୋଷ ଦେମା ଯେ ହେନ୍ତା କୋଟି କୋଟି ଟଙ୍କା ଫଣ୍ଡ ଖାଲି ଠିକାଦାର ପୁଷା ନୀତି ନାଁରେ ପ୍ରକଳ୍ପ କରାଯାଉଛେ, କିନ୍ତୁ ସେ ପ୍ରକଳ୍ପ ଯଦି କାମ ଥି ନି ଲାଗ୍ବା, ହେଲେ ଇ ପ୍ରକଳ୍ପ କାଏଁ କାମ ଥି? ଆମେ ତ କହେମୁ ଠିକାଦାର ପୁଷା ନୀତି ଏ। ଯଦି ମାର୍କେଟ କମ୍ପ୍ଲେକ୍ସ ବନଲା, 48 ମାସ ହେଇଗଲା, 48ଟା ଦୁକାନ ଘର ତୁମେ ବାଣ୍ଟି ନି ପାରବା, ହେଲେ ଏଥିର୍ ଲାଗି ଦୋଷୀ କିଏ, ରେସ୍ପନ୍ସିବୁଲ କିଏ? ଦର୍ଶକ ବନ୍ଧୁ, ଯଦି ଶୁନୁଛେ ପୌରପାଳିକା, ଯଦି ଶୁନୁଛନ୍ ଆମର୍ ଜିଲ୍ଲାର ଜିଲ୍ଲାପାଳ, ହେଲେ ନିଶ୍ଚିତ ଭାବରେ ଇ କଥାର ଉତ୍ତର ଦେବେ କହିକିରି ଭାବୁଛେଁ। ଆଉ ପରବର୍ତ୍ତୀ ସମୟ ଥି ଯଦି ଦୁକାନ ଆବଣ୍ଟନ ହେଲା, ହେଲେ ଇନର୍ ଯେନ୍ ସୁନ୍ଦରଗଡ଼ିଆ ବେକାରୀ ଯୁବକ ଅଛନ୍, ଯିଏ କି ଦୁକାନ କରିକେ ଚାହୁଁଛନ୍, ହେନ୍ତା ଲୋକକେ ଦୁକାନ ମିଲୁ। ଆଉ ଗୁଟେ ପ୍ରକ୍ରିୟା ରହୁ, ସିଷ୍ଟମ ରହୁ, ଯେ ପରବର୍ତ୍ତୀ ସମୟ ଥି ସେ ଲୋକ ସେ ଦୁକାନକେ ବିକି ନି ପାରୁ କି ଭଡ଼ା ଦେଇ ନି ପାରୁ। ଦୁକାନ ନେବା ମାନେ ସେ ଲୋକକେ ହିଁ ଦୁକାନ କରି ପଡ଼ବା। ଆଉ ଯଦି ଦୁକାନର ନିୟମ କାନୁନର ଖିଲାପ କରବା, ତାକେ ସେ ଦୁକାନନୁ ତଡ଼ି ଦିଆଯିବା। ଇତାର ସିଓରିଟି କି ତାର୍ ଗ୍ୟାରେଣ୍ଟି ପୌରପାଳିକା ଦେଇପାରବା କେଁ, ପ୍ରଶାସନ ଦେଇପାରବା କେଁ? ଅପେକ୍ଷା କର୍ମା ଦର୍ଶକ ବନ୍ଧୁ, ଏନ୍ଟିପିସି ଆଉ ବନଦୁର୍ଗା ମଝିଥି, ଏନ୍ଟିପିସି ମେଡିକାଲ କଲେଜ ଆଉ ବନଦୁର୍ଗା ମନ୍ଦିର ମଝିଥି ଯେନ୍ 48ଟା ଦୁକାନ, ମାର୍କେଟ କମ୍ପ୍ଲେକ୍ସ ମାନେ ଅବ୍ୟବହୃତ ହେଇକିରି ପଡ଼ିଛେ, ଧସ୍କବାର ଉପରେ ଅଛେ, ଚଡ଼କଲାନ, ସେଟା କେଭେ ଆବଣ୍ଟନ ହେବା। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍, ଫେସବୁକରେ ସେୟାର କରୁନ୍, ୟୁଟ୍ୟୁବରେ ସେୟାର କରୁନ୍। ଫେସବୁକ୍ ଭିଡ଼ିଓକେ ବହୁତ ଲୋକକେ ପଠଉନ୍, ଫେସବୁକ୍ ଆଉ ୟୁଟ୍ୟୁବର ଲିଙ୍କ ମାନକେ ସେୟାର କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।